ମୋର୍ ଆର୍ ମିଲିର୍ ଗୁଟେ କଥା ନେ କାଏଁ ଇହାଚିନି ବହୁତ ଭାଇରାଲ ହଉଛେ। ଆପଣ ମାନେ ସେଟା ଜାନିଛନ୍ କି ନା, ମୁଇଁ କହି ନାଇଁ ପାରେ। ମୁଇଁ ଖାଉଥିମି ଭାତ ଭି ନେ କାଏଁ, ଲୋକ୍ କହେବେ ନେ କାଏଁ, ତୁମେ ମିଲିକେ ବିହା ହେଇଯ ବଲସନ୍ ମହାରାଜ। ଆଉ ମହାରାଜ, ଯଦି ଆଲ୍ ମାଲ୍ ତାହାକୁ ଯଦି ମୁଇଁ ବିହା ହେଇଗଲି, ଆର ଦିନ ମହାରାଜ ଡିଭୋର୍ସ ହେଇଯିବା ଆମର୍। ଯଦି ପାନ୍ ନା ଖ, ଭାଙ୍ଗ ଟିକେ ଖ। ଆଉ 1.5 କେଜି ପୁଟି କେନ୍ତା ମାରି କରି ଆଇଛ? ମାଡ଼ ଖାଇଛ କେଭେ? ବହୁତ ମହାରାଜ। ନେ କହ, ଇଜ୍ଜତ ଯିବା। ତୁମରଟା ଗ୍ୟାସ୍ ବାଟେ ଯାସି ଭେଲ, ନାଲେ ଯେନ୍ ସରକାର ଯେନ୍ ଗ୍ୟାସ୍ ଗୁଟେ ଗୁଟେ ଦେଇଛେ, ତୁମର ନୁ ଏଥର ଭରେ ଭରେ ନେବେ ସବେ। ତାକର ମୁଡ଼େ ଯେତେ ଉଖେନ୍ ଲିଗ୍ ଅଛନ୍ ନେ କାଏଁ, ଇଟା ଦୁଲି ଝୁଲବାର ଲାଗି, ହେତି ଲାଗି ବାଲ୍ ଦି କେରାକ ଆନି ଆଇଛନ୍। ଆସନ ଅଳଙ୍କୃତ କର। ଖୁବ୍ ସୁନ୍ଦର। ମହାମନ୍ତ୍ରୀ। ମହାରାଜ। ଏ ଟିଙ୍କୁ ଟିଙ୍ଗାଲୁ। ମହାରାଜ। ମୁଁ ତ ଭାବୁଥିଲି ଟିଙ୍କୁ ଟିଙ୍ଗାଲୁ କାଳେ ମୋର ରାଜପ୍ରାସାଦ ସ୍ପର୍ଶ କରିପାରିବ ତାର ଶିର ବୋଲି। ବାସ୍, ତାହେଲେ ଆରମ୍ଭ ହେଇଯାଉ। ନିଶ୍ଚୟ ମହାରାଜ। କାଞ୍ଚି ନିବାସୀ, ସର୍ବପ୍ରଥମେ ଏଇ ଟିଙ୍କୁ ଟିଙ୍ଗାଲୁର ଯେତେ ଆସିଛନ୍ତି ତାଙ୍କର ଗ୍ୟାଙ୍ଗ ପାଇଁ ଗୋଟେ ଜୋରଦାର କରତାଳି। ଖୁବ୍ ସୁନ୍ଦର। ହ୍ୟାଲୋ, ସମସ୍ତଙ୍କୁ ତ ଜୁହାର। ମହାରାଜଙ୍କର ଜୟ ହୋ। ଆଉ ଯେତେ ବି ମୋର୍ ଗୁରୁଜନ ମାନେ ଅଛନ୍, ସମସ୍ତଙ୍କୁ ଜୁହାର କରୁଛେଁ। ଆଉ ମହାରାଜକୁ ବି ମୁଇଁ ଜୁହାର କରୁଛେଁ। ଆଉ ଆପଣ ମାନେ ସବେ କେନ୍ତା ଅଛନ୍? ଟିକେ ନାଁ ଶୁଭାବାର୍। ଟିଙ୍କୁ ଟିଙ୍ଗାଲୁକେ ଡାକିଛନ୍, ଆଉ ଆପଣ ମାନେ ଯଦି ମାନେ ଚୁପ୍ ପଡ଼ିଯିବେ ଟିକେ, ଆମକୁ ବି ଭଲ୍ ନା ଲାଗେ ତ। ତ ଗୁଟେ ତାଲିଟେ ହେବାର୍ କଥା। ତ ମୁଇଁ ତ ସବୁ ପ୍ରୋଗ୍ରାମ ଏକଲା ନାଇଁ ଯାଏ, ମାନେ ଯେନ୍ତା ଜନ୍ ସାଙ୍ଗେ କଇଁ ଯେନ୍ତା ବଲସନ୍ ନାଇଁ କେଁ, ହେନ୍ତା ମୋର୍ ସାଙ୍ଗେ ମିଲି ସବୁଥି ଆସନ୍। ତ ମିଲିକେ ମୁଇଁ ଡାକୁଛେଁ, ମିଲି ଘର୍ ଲାଗି ଗୁଟେ ତାଲି ହଉ। ଏକଲା ଠିଆ ହେଇଛୁ କାଞ୍ଜି? ମହାରାଜ। ଏକଲା। କଥା କେନ୍ତା ନି ବୁଝୁ ତୁଇ? କଥା ବୁଝୁଛୁ? ବୁଝୁଛେଁ ମହାରାଜ। ହଁ। ଆସ। ମହାରାଜଙ୍କର ଜୟ ହଉ। ଧନ୍ୟବାଦ। ତ ମୁଇଁ ଇ ଜାଗାକେ ଆସିଛେଁ, କେନ୍ କେନ୍ ମାନେ ଖୁସି ଅଛନ୍ ଖାଲି ଟିକେ ତାଲି ମାରିଦଉନ୍ ମୋର୍ ଲାଗି ବୋଲି। ବହୁତ କମ୍ ବାଜଲା, ଜୋର ସେ ଟିକେ। ଯା ହଉ, ବହୁତ ବହୁତ ଧନ୍ୟବାଦ। ଆଉ କାଣା କହେମି ମୁଇଁ, ଯେନ୍ କହେଲ ଯେନ୍ ଏଛିନି ଡାୟଲଗଟେ, କାଣା ବୋଇଲ କି? ଜନ୍ ଭିତରେ କାଣା ବୋଇଲ କି? ଜନ୍ ଲାଗି କଇଁ ଯେନ୍ତା ନାଇଁ କେଁ, ମୋର୍ ଲାଗି ହେନ୍ତା ମିଲି ବୋଇଲି। ନାଇଁ, ନାଇଁ। ପୋଖରୀ ଭିତରେ ପଙ୍କ ଯେନ୍ କିନି ହେନ୍ତା ଏ ମୁଇଁ, ବୁଝଲ ତ? ଦେଖଲ, ଇନ୍ତାଟା ସାଙ୍ଗେ ଆନମି ବଲବ। ଆରେ ମୋର୍ ସାଙ୍ଗେ ଆଇଛ ବୋଲେ ନାଇଁ କେଁ, ଲୋକକୁ ନାଇଁ କେଁ ମୋର୍ ମାନେ ବିଷୟ ଥି ଆଉ ଟିକେ ନାଇଁ କେଁ ଏକ୍ସଟ୍ରା କହେତ। ତୁମେ ତ ମୋର୍ ବୁରାଇ କରି ବସଲ ନ। ଯେନ୍ଟା ସତ୍ ଏ ସେଟା ଅସତ୍ ଥୋଡ଼େ କହୁଛେଁ ଭାଇ। ବେଲେ ଗୁଟେ କଥା ଜାନିଛ କି ନି? ବ୍ଲାକ୍ ଡାୟମଣ୍ଡର କଥାଟେ ଶୁନିଛ? ଶୁନିଛେଁ। ହେଟା ମୁଇଁ ଏ। ହେଲା ନ, ହେତ୍କି ନି କହ, ନିଜର ତାରିଫ ନିଜେ ନାଇଁ କର। ବାକି ନାଇଁ କେଁ, ମୁଇଁ ଗୁଟେ କଥା ବୁଝି ନା ପାରଲି। ଆମେ ଯେନ୍କେ ବି ଯାଏସୁଁ, ତୁମେ ଟୁକେଲ ମାନେ, ମାଇଝି ମାନେ ଏତ୍କି ଲେଟ୍ କାଏଁ ଯେ କରସ? ଲେଟ୍ କାଏଁ ଯେ କରସ? ଆମେ ବାହାରେ ବୁରା କରି ଯାଏସୁଁ ଟିକେ ଠାଟେ ବାଟେ, ତୁମର ଲେଖେନ୍ କାଏଁ? ଉଠୁନ୍ ସାର୍ ଯେନ୍ତା ପଲେଇ যাব। ତାର ମାନେ ଆମେ ମଜା ଘସା ନାଇଁ ହଉଁ ବଲ, ତାର ମାନେ ନାଇଁ କେଁ? ଏକ୍ଚୁଆଲି ସତ୍ କହେମି ବେଲେ, ମା ମାନେ, ମୋର୍ ବହେନ୍ ମାନେ ଟିକେ ଖରାପ ନା ଭାବବ। ଯେତେ ବି ମୋର୍ ଭାଇ ଦଦା ମାନେ, କକା ବବା, ମୋର୍ ମଉସା ସଭେ ଅଛ, ମୁଇଁ ଗୁଟେ କଥା କହେ, ପିଲାମାନେ, ଲୋକମାନେ ସଭେ ଏକ୍ଚୁଆଲି ହ୍ୟାଣ୍ଡସମ୍ ମାନେ ହୋ। ଆଉ କି ନି କହ? ହଁ ବେଲେ ଗୁଟେ ଘିଚି କରି ତାଲି ହଉ। ହ୍ୟାଣ୍ଡସମ୍ ଆଉ ତ? ଆର୍ ଆମେ କାଣା ସୁନ୍ଦରୀ ନୁହେଁ କେଁ? ବିଲକୁଲ। ସୁନ୍ଦରୀ ଆଉ କି ନି କହ ତ? ଜୋର ସେ ଟିକେ। ସତେ ତୁମେ ସୁନ୍ଦରୀ ହୋ? ଆଉ କାଣା ସିନେ? ଆଉ 1.5 କେଜି ପୁଟି କେନ୍ତା ମାରି କରି ଆଇଛ? ଆଏ କି ନି? ଯଦି ତୁମେ ସୁନ୍ଦରୀ ହୋ ବେଲେ ତୁମେ ଏତ୍କି ମେକଅପ୍ ଝେପକପ୍ କାଏଁ ଯେ ହେସ? ତମକୁ କାଏଁ ପ୍ରୋବ୍ଲେମ ହେସି ସେଥି? ଆମେ ଦେଖ, ଆମେ ପିଲାମାନେ ଏତ୍କି ସିମ୍ପଲ ଯେ ନାଇଁ କେଁ, ଆସଲା ବେଲେ ମୁଇଁ ପନସ ପାଉଡର ନାଇଁ କାଣା କି, ଖାଲି ପନ୍ସ ପାଉଡର ଟିକେ ଖାଲି ରେତି ହେଇଛେ ଆର୍ କିଛି ନାଇଁ। ହେ ପନ୍ସ ପାଉଡର ହେଲା କାଁ ହେଲା ଯେ ମାଖବ? ଆର୍ ତୁମର କଥା କାଣା କହେମି, ଯେନ୍ ବତରେ ଲିପଷ୍ଟିକ ଟିକେ ମାଖିଛ କି ନି, ହେ ଯେନ୍ ବାଉଣ୍ଡ୍ରି ନାଇଁ କେଁ, ଯେନ୍ ଲାଲ ଲାଲଟା ଦିଆ ହେଇଛେ, ହେତି ଯଦି ଚଣ୍ ରେତି ଦେଲେ ନାଇଁ କେଁ ପୁରା ହଁ, ଠିକ୍ ହେବା। ତୁମେ ତ ଘିନିଦେଲା ଲେଖା ଲାଗୁଥିବା ନାଇଁ କେଁ? ନାଇଁ, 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 ତୁମର ପଇସା ତୁ ଘିନସ କି ନି? ଆଉ କାଣା ସିନେ? ଏକ୍ଚୁଆଲି ଆମେ ଯଦି ପାନ୍ ଗୁଟେ ଖାଇଦେମୁ ଆର୍ ଥୁକିଦେମୁ ବେଲେ ଆମର ଚଣ୍ ଲାଲ ହେଇଯାଏସି, ବୁଝଲ? ବେଲେ ତାର ମାନେ ତୁମେ ଚାହୁଁଛ କାଏଁ? ତୁମେ ଚାହୁଁଛ ମୁଇଁ ବି ପାନ୍ ଖାଇମି ଆର୍ ମୋର୍ ବି ଚଣ୍ ଲାଲ କରମି ବୋଲି କରି? ଯଦି ପାନ୍ ନା ଖ, ଭାଙ୍ଗ ଟିକେ ଖ। ନାଇଁ ଖାଏ ମୁଇଁ ଭାଙ୍ଗ ଆର୍ ଗୁଡ଼ାଖୁ ତୁମର ଲେଖେନ୍। ମୁହଁ ଗନ୍ଧି ଯାଉଥିସି, ଖାଉଥିସନ୍ ଯେ, ଛି। ଓ ବୋଲେ ଶୁଙ୍ଘି ଯାଇଛ କେଁ, କାହାରଟା ଗନ୍ଧସି ଯେ? ଦେଖ, ମତେ ହିନିସ୍ତା ନାଇଁ କର, କହି ଦଉଛେଁ। ହେଟା କାଣା ରଡୁଛ ତମେ? ଏକ୍ଚୁଆଲି ଜୋଶଟା କେନ୍ ଆଡ଼େ ଅଛେ ଜାନଛ ତ? ଜୋଶ ଇଆଡ଼େ ବି ଅଛେ, ଅଛେ କି ନି କହ ତ? ନାଇଁ, ଇଆଡ଼େ ହୁଲହୁଲି ଦେ ବଲ। ଆମର ଆଡ଼େ ତ ଇଆଡ଼େ କିଲ୍ଲାବେ। କିଲ୍ଲାବେ? ଆମର ଆଡ଼େ କିଲ୍ଲାବେ ଯଦି ମୁଇଁ। ଠିକ୍ ଅଛେ। ଇ ମାନେ କହୁଛନ୍ ହୁଲହୁଲି ଲାଗି ତ ଟିକେ ପ୍ଲିଜ ହୁଲହୁଲି ଟିକେ ମାରି ଦିଅ। ଏ, ଗର୍ଜେଇ ଦେଲେ ନ ଯେ ଇଆଡ଼େ। ଆମର ଆଡ଼େ ଟିକେ ପଡୁ। ମୋର ଆଡ଼ୁ ଟିକେ ପ୍ଲିଜ, ପ୍ଲିଜ। ଯା ବିନା, ନାରୀ ଶକ୍ତି ଜିନ୍ଦାବାଦ। ହଁ, ହେଟା। ମାନୁଛୁ ଆମେ। ହାର ମାନି କରି ଚଲବ, ବୁଝିଲ ତ? ଆମେ କାଏଁ ଯେ ହାର ମାନମୁ? ହାର ତ ତୁମେ ମାନବାର କଥା ନା। ଏକ୍ଚୁଆଲି, ମହାରାଜ, ଆପଣମାନଙ୍କ ଇ ଯେ ଦରବାରର ଯେ ଯେ ବି ଅଛନ୍, ସମସ୍ତଙ୍କୁ ମୁଇଁ ଗୁଟେ କ୍ୱେଶ୍ଚନ ପଚରାମି। ମୋର୍ ଆର୍ ମିଲିର୍ ଗୁଟେ କଥା ନେ କାଏଁ ଇହାଚିନି ବହୁତ ଭାଇରାଲ ହଉଛେ। ଆପଣମାନେ ସେଟା ଜାନିଛନ୍ କି ନା ମୁଇଁ କହି ନାଇଁ ପାରେ, ଫିର୍ ବି କିଛି କିଛି ଲୋକ୍ ଜାନିଥିବେ। ବହୁତ ଲୋକ୍ ମହାରାଜ ଆମକୁ କମେଣ୍ଟ କରସନ୍ ଯେ ପ୍ରତି ଭିଡିଓ ଥି ମହାରାଜ, ଯଦି ନେ କାଏଁ ମୁଇଁ ଖାଉଥିମି ଭାତ ବି ନେ କାଏଁ, ଲୋକ୍ କହେବେ ନେ କାଏଁ ତୁମେ ମିଲିକେ ବିହା ହେଇଯ ବଲସନ୍ ମହାରାଜ। ଇନୁ କେ କେ କାହା କାହାର କ୍ୱେଶ୍ଚନ ଅଛେ କାଁ? ମୋର୍ ମା ମାନେ, ମୋର୍ ଦଦା ମାନେ, ମୋର୍ କକା ମାନେ, ମୋର୍ କାକି ମାନେ। ସବୁ ଘରୁ ବେଟି କରି ଆନିଛ ଲେଖାନ୍ ଲାଗୁଥିବା ନାଇଁ? ନାଇଁ, ସବୁ ଇଟା କନ୍ ଗାଁ, ଇଟା ନାଇଁ କାଏଁ, ଆମର୍ ଗାଁ ଏ। ଓ, ତୁମର୍ ଗାଁ କାଏଁ? ମୁଇଁ ନାଇଁ ଜାନିଥାଇ ନ। ତ ମହାରାଜ, ବହୁତ ଲୋକ୍ ମହାରାଜ ନେ କାଏଁ ଖାଲି ବିହା ହେଇଯାଅ, ବିହା ହେଇଯାଅ, ଖାଲି ମହାରାଜ ବୋଲସନ୍। ବିହା ହେଇଗଲେ କେଁ ଅସୁବିଧା ହେବା? ବହୁତ ଅସୁବିଧା ହେବା ମହାରାଜ। କାଁଟା? ଦେଖୁନ୍ ମହାରାଜ, ପହେଲା ତ ଆସଲେ ନିଜର ଘଏତାକେ ଘଏତା ଲେଖେନ୍ ନା ଭାବତ୍। ଆଉ ମହାରାଜ, ଯଦି ଆଲ୍ ମାଲ୍ ତାହାକୁ ଯଦି ମୁଇଁ ବିହା ହେଇଗଲି, ଆର ଦିନ ମହାରାଜ ଡିଭୋର୍ସ ହେଇଯିବା ଆମର୍। କେନ୍ତା କରି? ମହାରାଜ ଦେଖୁନ୍, ତୁମର କାଁ ରାଶି କି? ମୋର୍ ଯାଏଁ ବି ରାଶି ଥାଉ, କାଁ ହେଲା ସେତି? ତାକର୍ ଧନୁ ରାଶି ବେଲେ ମୋର୍ ସିଂହ ରାଶି ହେବା ଲେଖେନ୍ ଲାଗୁଛେ। ହଁ, ମତେ ଧନୁ ସବୁବେଲେ ମାରସନ୍ ମହାରାଜ, ଆର୍ ଯେତେବେଲେ ଶୁଇଥିମି ଯଦି ମତେ ଫୁଟବଲ ଲେଖେନ୍ ସୁଟ୍ ମାରିଦେବେ ମାନେ। ଯେ ଯେନ୍ତା ବୁଦ୍ଧି କରବା ହେନ୍ତା ପାଏବା କି ନି କହ? ପାଏବା କି ନି? କେନ୍ ଆଡୁ ପାଏବା? ଲାତ୍ ଆଡୁ ପାଏବା, ଝାଡୁ ବାଟିଆ ପାଏବା, ସବୁ ଆଡୁ ପାଏବା। ନା, ନା, ଏକ୍ଚୁଆଲି ଯଦି ଆମେ ତମକୁ ନେ କାଏଁ ଯଦି ଥାପଡ଼ଟେ ମାରିଦେମୁ, ତୁମେ ନେ କାଏଁ କେସ୍ କରିପାରବ ଆମର୍ ନାଁ ଥି। ଆଉ ତୁମେ ଯେନ୍ ଆମକୁ ଯେନ୍ ହୁକରେ ହୁକରେ ଯେନ୍ ବାଢୁନ୍ ବଟିଆ ପିଟସ, ହେଟା କେନ୍ତା ହେବା? ହେଟା ତ ସରକାର ଜାନି କରି ଠିକ୍ ନିୟମଟେ ବାହାର କରିଛେ। ମହାରାଜ, ଆମର୍ ମନୁଷ୍ ମାନକର୍ ଲାଗି ବି ନେ କାଏଁ କିଛି ନେଟ୍ ହେବାର କଥା। କର୍ମା। ଆମେ କେତେ ହେଲେ ମହାରାଜ ମାଡ଼ ଖାଉଥିମୁ କହୁଁ, ଖାଲି ଏମାନଙ୍କୁ ଯଦି ଆମେ ନେ କାଏଁ ଏ ବୋଲିଦେଲେ ନେ କାଏଁ ସେମାନେ ଅ ଆ ହର୍ଷେଇ ଦୀର୍ଘେଇ ଆମକୁ ପଢ଼େଇ ଦଉଛନ୍। ମାଡ଼ ଖାଇଛ କେଭେ? ବହୁତ ମହାରାଜ। ନେ କହ, ଇଜ୍ଜତ ଯିବା। କାଞ୍ଚିପୁର ରାବଲ୍ୟ ବୃଦ୍ଧ ବନିତା ବିର୍ଝେଇ ନେବେ। ମହାରାଜ, ଏମାନେ ସଭେ ଜାନିଛନ୍ ମହାରାଜ, ମୁଇଁ ମାଡ଼ ଖାଏସି ବୋଲି। ସଭେ ଜାନିଛନ୍ ପୁରା, ଜାନିଛ କି ନି? ନାହେଲେ ମୁଇଁ ମୁଟା ହେଇକରି ନାଇଁ ଆଇଥିତି, ଏନ୍କି ଖେଡ଼ଖେଡ଼ୁ ହେଇକରି ଆଇଥିତି। ସବୁବେଲେ ତ ଖାଇମି ଖାଇମି ହେଇ ମରୁଥିସ ଆର୍ ହଗୁଥିସ ବେଲେ କାଣା? ଖେଡ଼ଖେଡ଼ୁ ନାଇଁ ହେବ ତ କାଣା ହେବ? ଦେଖ। ଦିହେ ବି ନାଇଁ ଲାଗେ ତାକର୍ ସେ ଖାଇବାରଟା। ବେଲେ କାଣା ନା ହଗେ ବେଲେ କାଣା କରମି ସିନେ, ତୁମରଟା ଗ୍ୟାସ୍ ବାଟେ ଯାସି ଭେଲ୍। ନାହେଲେ ଯେନ୍ ସରକାର ଯେନ୍ ଗ୍ୟାସ୍ ଗୁଟେ ଗୁଟେ ଦେଇଛେ, ତୁମର ନୁ ଏଥର ଭରେ ଭରେ ନେବେ ସଭେ। ନାଇଁ କାଏଁ? କାଏଁ ଖରାପ କହେଲି? ବହୁତ ଖରାପ କହିଛ। କାଏଁ ଖରାପ କହେଲି? ତୁମେ ମୋର୍ ସାଙ୍ଗେ ଲାଗ ନାଇଁ, କହି ଦଉଛେଁ, ମୁଇଁ କେଡ଼େ ବଡ଼ ଚଣ୍ଡୀ ଯେ ସବ୍ ଜାନିଛନ୍, ଜାନିଛ କି ନି? ହେଟା ତ ତମକୁ ଦେଖଲେ ଜନା ପଡୁଛେ, ଆର୍ ଜାନବାର କାଏଁ ଦରକାର? ଆଉ କେନ୍ତା ସିନେ? କାହାରି ହିମ୍ମତ ନାଇଁ ନ ମୋର୍ ସାଙ୍ଗେ ଲାଗବାର୍, ତୁମେ ଖାଲି ମୋର୍ ନୁ ପୁରା। ଯେ ଶୁନ ତ। କାଣା? ମିଲି। କାଣା? ଏ ଯେନ୍ ଆଗକେ ଯେନ୍ ବାଲ୍ ଦୁଇ କେରାକ ଆନିଛ, ଏକ୍ଚୁଆଲି ହେଟା କାଏଁଥି ଲାଗି ଆନିଛ? କାଏଁଥି ଲାଗି? ଷ୍ଟାଇଲ। ଷ୍ଟାଇଲ ନୁହେଁ, ମତେ ତ କେନ୍ସି ହାଲତ ତୁ ଷ୍ଟାଇଲ ନାଇଁ ଲାଗବାର୍। ଷ୍ଟାଇଲ ହି ଆଏ। ଏକ୍ଚୁଆଲି ଦେଖ, ଆମେ ଛୋଟ ଛୋଟ ଥିଲା ବେଲେ ଆମେ ବରଗଛେ ଦୁଲି ଝୁଲୁଥିଲା, ଝୁଲୁଥିଲା କି ନି? ତ ତାକର୍ ମୁଡ଼େ ଯେତେ ଉଖେନ୍ ଲିକ୍ ଅଛନ୍ ନେ କାଏଁ, ଇଟା ଦୁଲି ଝୁଲବାର୍ ଲାଗି, ହେଥିର୍ ଲାଗି ବାଲ୍ ଦୁଇ କେରାକ ଆନି ଆଇଛନ୍। ଏ ରହ, କାଣା ଗୁଟେ ହୁଲହୁଲି ମାଇଲାନ, ହୁଲହୁଲି ମାନେ ମାଇଲେ ସୁଟ୍ କରା, ତୁମେ କାଣା ରେ? ଓଡ଼େ ଗୁଟେ ମୋ। ର ତ ର। ହଁ। ମୋର୍ ମୁଡ଼େ ଉଖେନ୍ ଅଛେ, ତୁମେ କେନ୍ତା ଜାନଲ? ମୋର୍ ଉଖେନ୍ ଖାଇସ କେ ତୁମେ? ନାଇଁ, ନାଇଁ, ନାଇଁ। ଏକ୍ଚୁଆଲି ତୁମର୍ ବାଲ୍ ନାଇଁ କେଁ, ସେ ଲିଚୁ ବଲ୍ ଲେଖେନ୍ ଦିଶୁଛେ ତ ପଛାଡୁ, ହେଥିର୍ ଲାଗି କହେଲି। ଲିକ୍ ମାନେ ଅଛନ୍ କି ନି? ତୁମର୍ ଆଁଖଟା ଫୁଟି ଗଲାନ କାଏଁ ସେ? ଭଏରା ସାଙ୍ଗେ ସାଙ୍ଗେ କଣା ବି ହେଇଗଲନ।